ଲଞ୍ଚର ଲାଗି ବଢ଼ିଆ ଆଇଟମ୍ଟେ ବନଉଛେଁ, ଦେଖ। ଏକଦମ୍ ବାଛି ବାଛି ମାର୍କେଟରୁ ଆନିଛେଁ କଷି କଷି ବେଗନ୍। ଇଟାକେ ମୁଇଁ ଭଲ୍ କରି ଧୁଇଦେଲି, ଆଉ ମାଖନ୍ ଟିକେ ବି କଲି କଲି କାଟି ଦେଇଛେଁ। ତାପରେ ଦେଖ, ଚଉଲ୍ ଗୁଣ୍ଡ ନେଲି, ନମକ୍ ନେଲି, ଜିରା ଧନିଆ ପାଉଡର ଟିକେ ନେଲି, ଅଦା ଲସୁନ୍ ପେଷ୍ଟ ଟିକେ ନେଲି, ହଲ୍ଦି ଦେବେ, ଏଥିରେ ନୁନ୍ ଦେବେ, ଆଉ ଭଲ୍ କରି ଗୁଟେ ଘୋଲ୍ ବନେଇଦେବେ। ତାର୍ ପରେ ଇଟାକେ ବାଇଗନ୍କେ ଦୁଇ ଦୁଇ ଚିରା କରି କାଟିଦେବେ। କାଟି ସାରିଲା ପରେ ଭିତରେ ଭଲ୍ କରି ଇଟାକେ ମ୍ୟାରିନେଟ୍ କରିଦେବେ। ମ୍ୟାରିନେଟ୍ କରି ତାପରେ କାଣା କର୍ମା ଆଉ, ତାହାକେ ତାୱା ଗୁଟେ ଗରମ୍ କର୍ମା ଆଉ ଗରମ୍ ଗରମ୍ ଭାଜି କରି ପଖାଲ୍ ଭାତ୍ ସଙ୍ଗେ ଖାଇଲେ ଏକ୍ ନମ୍ବର୍ ଲାଗ୍ବା। ଦେଖ, ଏଟା ଗୁଟେ କିରା ବାହାରିଲା ରେ, ଅଲଗେଇ ଦେଲି ଏଟାକେ, ପରେ ଟିକେ ନୁ ଜଷ୍ଟ କାଟିଛେଁ। ବାକି ବହୁତ ହି, ଯାହା କହ, ବହୁତ ହି ବଢ଼ିଆ ପୁରା କଷି କଷି ବେଗନ୍ ଥିଲା। ଆଉ ଦେଖନ୍, ରୁକି ହିଁ ଦେଲିନ, କେତେ ଗୁଟ୍ ଗୁଟ୍ କରି ବୁଥୁଥିମି ବୋଇଲି ଆରୁ। ଆର୍ ସୋର୍ଷ ତେଲ୍ ନେ ଭାଜିଲେ ନା ଗରମ୍ ଗରମ୍ ପୁରା କେଁ ସୁଆଦ୍ ଲାଗ୍ବା ଏଇଟା। ସୋର୍ଷ ତେଲ୍ ଟିକେ ଗରମ୍ କରିଦେଲି, ଫୁଟନା ଫୁଟେଇଦେଲି, ଶୁଖା ମିର୍ଚା ଟିକେ ବି ଦେଇଦେବେ ନ, ମୁଇଁ ନି ଦେଇ ବୋଧେ। ଆଉ ଏନ୍ତା ପୁରା କରିଦେବେ, ଭାଜିଦେବେ ଗୁଟା ଗୁଟା ଫାଲ୍ ଫାଲ୍ କରି କରି ଯେ ଦେଖବାର୍ ଲାଗି ବି ସୁନ୍ଦର୍ ଲାଗ୍ବା ଆର୍ ଖାଏବାର୍ ଲାଗି ବି ସୁନ୍ଦର୍ ଲାଗ୍ବା। କିଏ କେନ୍ତା ଭାଜସ କହବ ଟିକେ। ଆଉ ଏଇଟା ଆଗର୍ ଭିଡିଓ ଥିଲା, ଏ ବରବୁଢ଼ିଆ ନାଇଁ ସେ ଦେଖିଲି ଗ୍ୟାଲେରୀରେ ରହିଯାଇଛେ ବେଲେ ଏଟାକେ ବି ଭାବଲି ପୋଷ୍ଟ କରିଦେମି। ତାପରେ ତ ପୁରା ଢାପି କରି ଲାଲ୍ ଲାଲ୍ କରି ପୁରା ସିନ୍ଦୁର ଲେଖେନ୍ ଭାଜିଦେମା। ଆଉ ପାଲକ୍ ବନିଛେ ଇଆଡ଼େ, ଇଆଡ଼େ ବଡ଼ି ଛାନି ଦଉଛେଁ, ତେଲ୍ ଗରମ୍ କରିକିନା ତତଲା ତେଲ୍ରେ, ପୁରା ଖଲଖଲା ତେଲ୍ରେ। ତାପରେ ଲଞ୍ଚ ଲାଗି କାଣା କାଣା ଆଇଟମ୍ ମାନେ ବନିଛେ ସବୁ ଦେଖ। ଇଆଡ଼େ ଭାତ୍ ରଖା ହେଇଛେ, ଇଆଡ଼େ ବେଗନ୍ ଚଢ଼େଇଛେଁ, ଇଆଡ଼େ ବଡ଼ି ଭାଜି ଦଉଛେଁ। ଓ କେତେ କାମ୍ ହେଲେ କରବ ବୁତାକେ ପୁରା। ଫିର୍ ବି ନା, ଆମର୍ ଗୃହିଣୀମାନଙ୍କର କାମ୍ ତ ଇଟା ଏ, କରବାର୍ ଲାଗି ତ ପଡ଼ବା ହିଁ। ଯେତେ ଚାକିରି ବାକିରି କର, ଯାହା କର କି ଘରେ ବି ରହ। ଦେଖ, ସବୁଟା ପୁରା କେନ୍ତା ବଢ଼ିଆ ସୁନେରି କଲର୍ ହେଇଛି, ପୁରା ଲାଲେ ଲାଲ୍। ତାପରେ ଏଟାକେ ମୁଇଁ ଗରମ୍ ଗରମ୍ ଖାଇଦେଲି ପଖାଲ୍ ଭାତ୍ ସାଙ୍ଗେ। ଭିଡିଓ ଯଦି ଭଲ୍ ଲାଗୁଛେ ବେଲେ ଲାଇକ୍ ଲୁକା କରବେ ବେଲେ କରବେ, ତମର୍ ଉପରେ ରହେଲା। ଦେଖ, କ୍ଲୋଜ୍ ଅପ୍ ସଟ୍, ପୁରା ମସ୍ତ କଷି ବେଗନ୍ ସାଙ୍ଗେ। ଏଇଟା ବି କରଲା ଭଜା ବି ହେଇଛେ। I hate କରଲା ଭଜା, ମତେ ଭଲ୍ ନି ଲାଗେ, ମୁଡ଼୍ ବୁଲାସି ଖାଇଲେ। କାହା କାହାକେ ମୁଡ଼୍ ବୁଲାସି କହବ ତ ଟିକେ? ମୋର୍ ତ ମୁଡ଼୍ କିନ୍ଦରି ଯାଏସି, ମୁଇଁ ନି ଖାଏ, ଲୋ BP ବାଲି ଏ ନା। ତାପରେ ଏଇଟା ଗୋଟେ ତରକାରୀ ଗୋଟେ, ଛୋଟ୍ କାବୁଲି ଚନା ଆଉ ଝୁନଗା ଆଉ ଆଲୁ ଦେଇକରି ମସଲାରେ, ଆଉ ବହୁତ ଫେବରେଟ୍ ଏମାନଙ୍କର। ଡାଲି ହେଇଛେ, ଆଉ ଏଇଟା ଖୁରିନେ ଟିକେ ପଖାଲ୍ ଲାଗି ରଖିଦେଇଛେଁ, ଏଇଟା ପାଣି ଦେଇକରି କରମି। ଆଉ ଭାତ୍,